ବନସ୍ତେ ଡାକିଲା ଗଜ, ବରଷକେ ଥରେ ଆସିଛି ରଜ, ଆସିଛି ରଜ ଲୋ, ପଛେ ହେମା ସଜବାଜ। କାଁ ହେଲା ଯେ କି ଆଗ ତ ଘରର୍ କାମ୍ କରବାର୍ ଲାଗି ପଡ଼ବା। ତ ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇରାମ। କେନ୍ତା ଅଛନ୍ ଆପଣମାନେ? ମୁଇଁ ବହୁତ ବଢ଼ିଆ ଅଛେଁ। ଆଉ ଗୁଟେ ପୁରା ବହୁତ ସାରା କାମ୍ ଭରା ଦିନରେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଜି ହଉଛେ ଶେଷ ରଜ, ବେଲେ ରଜର ଥାର୍ଡ ଡେ। ତ ପଛେ ତ ରଜର ଥାର୍ଡ ଡେ ମନାମା, ଫାର୍ଷ୍ଟ ତ ଘରର୍ କାମ୍ କର୍ମା ତାଲି କିନି। ତ ଆଜି ଗୁଟେ ଛୋଟ୍ଟେ ମୁଇଁ ଦେଇଥିଲି, ଗୁଟେ 1.5 ମିନିଟ୍ କି 90 ସେକେଣ୍ଡର ବୋଧେ ଇନଷ୍ଟାଗ୍ରାମରେ ଦେଇଥିଲି, ଆପଣମାନେ ଯାଇକିନା ଦେଖିଦେବେ, ରାନୁ ସାହୁ ଅଫିସିଆଲ୍। ମୁଇଁ ଫେସବୁକ୍ରେ ବି ସେୟାର ମାରି ଦେଇଛେଁ ଯେ ଆମର୍ ନାରୀ ଜୀବନକେ ନେଇକିନା ଛୋଟ୍ଟେ କଥା କହିଥିଲି, ଯେନ୍ଟା କି ନାରୀ ଜୀବନର ସତ୍ୟତା ଉପରେ ଆଧାରିତ ଅଛି। ବୋଇଲେ ଆମେ ବି ଦିନ ଥିଲା ସବୁ କାମ୍ କରୁଥିଲା, ସରି, ମଜାମସ୍ତି କରୁଥିଲା, ଆମେ ବି ଦିନ ଥିଲା ନୂଆଖାଇକେ ରେଡ଼ି ହଉଥିଲା, ଆମେ ବି ଦିନ ଥିଲା ଯେ ହି ହି ଫେଁ ଫେଁ ହଉଥିଲା। ବାକି ଯେତେବେଲେ ବିହା ହେଇକିନା ଶାଶୁଘରକେ ପଲେଇ ଆଏଲା ନିକେ, ପୁରା ଟ୍ରୁ ଲାଇନ୍ ଇଟା, ପୁରା ସମସ୍ତଙ୍କର୍ ଜୀବନ ଉପରେ ଇଟା ଅଛି। କିଏ ନା କିଏ ତ ଇ ଜାଗାରେ ପଡ଼ିଛେ ହିଁ ପଡ଼ିଛେ, କିଏ ନା କିଏ ନେଇ ସେ ସମସ୍ତେ ଦିନେ ନା ଦିନେ ଇ ଜାଗାରେ ପଡ଼ିଛନ୍। ତ ଯେତେବେଲେ ଆମେ ଶାଶୁଘରକେ ଆଏମା, ହେତେବେଲେ ରଜ ଆସ୍ବା, ପାନ୍ ଆସ୍ବା, ମିଠା ହେବା, ବାକି କାମ୍ କର୍ମା ଆରୁ ରଜ ମନେଇ ଯିମା। ଗଲା ନୂଆଖାଇକେ ଘରର୍ ସବୁ କାମ୍ କର୍ମା, ନୂଆ ଶାଢ଼ୀ ତ ପଲେଇ ଆଏବା, ବାକି କାମ୍ ଆଘ କର୍ମା ତାଲି। ପଛେ ହିଁ ହିଁ ଫିଁ ଫିଁ, ଫେର୍ ବି ହିଁ ହିଁ ଫିଁ ଫିଁ ହେବାଟା ମନା। ତ ଇ ଜିନିଷ୍କେ ନେଇକିନା କହିଥିଲି, ଆର୍ ବହୁତ ଜଣ ରେସ୍ପନ୍ସ ଦେଇଛନ୍, ବାକି ଇଟା କେହି ନା କେହି ଟ୍ରୁ ଲାଇନ୍ ଅଛି। ଆର୍ ସମସ୍ତେ କେବେ ହେଲେ ବି ସେ ପରିସ୍ଥିତିରେ ପଡ଼ିଛନ୍। ସବୁ କାମ୍ ସରାଲା ପରେ ବି ଲୋକ୍ ବୋଲବେ କିନି ଯେ କେଁ କାମ୍ କଲ ଯେ ବୋଲବେ, ଯିଏ ହେଲେ ଗୁଟେ କହେସନ୍, "ବା ତୁଇ କେଁ କାମ୍ କରୁଛୁ? ତୋର୍ କାମ୍ ତ କେତେବେଲେ ନି ସରେ ରେ" ବୋଲବେ। ବାକି ଆମେ ଜାନିଥିମା ଯେ ଆମେ କେଁ କାମ୍ କରୁଛୁଁ। ତ ଯେନ୍ତା କି ମୋର୍ କାମ୍ ମାନକେ ଆପଣମାନେ ୱିଦାଉଟ୍ ସ୍କିପ୍ କରିକିନା ଫୁଲ୍ ଭିଡ଼ିଓକେ ୱାଚ୍ କରୁନ୍ ଯେ ସବୁ ଛୋଟ୍ ଛୋଟ୍ଟା ଦେଖିପାରବେ। କାମ୍ ତ ଆଜି ବହୁତଟେ କରିଛେଁ, କାମ୍, କାମ୍, କାମ୍ ବୋଇଲେ ଖାଲି ଦିନ୍ ଯାକ, ରଜ ହଉ କି ସାବିତ୍ରୀ ହଉ କି ନୂଆଖାଇ ହଉ। ହଁ, ଯଦି ନୂଆଖାଇ ହଉଛେ ବୋଇଲେ ପୁରା 15 ଦିନ୍ ଆଗରୁ ସାଫ୍ ସୁତର୍ ଷ୍ଟାର୍ଟ। ଯେହେତୁ ନୂଆଖାଇ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବ, ତାହେଲେ ଆମର୍ କିଛି ନୀତି ନିୟମ ଅଛେ। ଯେହେତୁ ଆମେ ନୂଆ ଖାଏମା, କପଡ଼ା ଲତା, ଘର୍ ଦୁଆର୍, ଡବା ଡୁବି ସବୁ ସଫା ହେଲେ ଯାଇକିନା, କୁଲା ପଲ୍ଲା ସବୁ ସଫା ହେଲେ ଯାଇକିନା ନୂଆ ଖାଇ ପାର୍ମା। ତ ହେଟା ନୂଆ ଖାଏମା ଟୁକେଲ୍ ମାନକର୍ ସବୁ ମଜା ନ ରେ ବୁଆ। ଆମେ ବିହା ହେଇଦେଲା ପରେ ଆମର୍ ଆର୍ କିଛି ମଜା ନାଇନ। ସେ ଚକ୍ର ଯେନ୍ କିନ୍ଦରୁଛେ ନିକେ, ଆମେ ଦିନେ ଟୁକେଲ୍ ଥିଲା, ଆମର୍ ମା ହେନ୍ତା କାମ୍ କରୁଥିଲେ। ବାକି ଇହାଦେ ଆମେ ମା ହେଇଯାଇଛେଁ, ଆମର୍ ଛୁଆମାନେ ହେନ୍ତା ଏସ୍ କରୁଛନ୍। ବାକି ଭଗବାନ୍ କରୁଛେ, ଆମର୍ ଛୁଆମାନେ ଯେତେବେଲେ ବିହା ହେଇକିନା ଶାଶୁଘରକେ ଯିବେ ବୋଲେ ତାଙ୍କର୍ ଉପରେ ଏତେ ଦାୟିତ୍ୱ ଟିକେ ନି ପଡ଼ୁ, କମ୍ ଦାୟିତ୍ୱ ପଡ଼ୁ। ମୁଇଁ ହେନ୍ତା ଚାହେଁସି। ଆର୍ ଯଦି ଦାୟିତ୍ୱ ପଡ଼ୁଛେ ବୋଇଲେ ବି ସେ ସମ୍ଭାଲିବା ଭଗବାନ୍ ତାକତ୍ ଦଉନ୍, ମୁଇଁ ହେନ୍ତା ଭାବସିଁ। ବାକି ଏନ୍ତା ବି ଗୁଟେ ଗୁଟେ ଦିନ ଆଏସି, ଯେନ୍ ଦିନ ପୁରା ହାରି ଯାଏସି ମନ୍ ପୁରା, ଯେ ମୁଇଁ ବସ୍ ହେତେ ହେଇଗଲା, ମୁଇଁ ଇନୁ ଇଆଡ଼କେ ଆର୍ ମୁଇଁ କିଛି କରି ନି ପାରେନ, ଆର୍ ମୁଇଁ କିଛି ସମ୍ଭାଲି ନି ପାରେନ। ଆର୍ ଗୁଟେ ଗୁଟେ ଦିନ ଏତେ ଏନର୍ଜି ଫିଲ୍ ହେସି ଯେ ଆଜି ମୁଇଁ ଘରର୍ ଯାକର୍ କାମ୍ କର୍ମି ବଲମି, ଯେନ୍ତା କି ଆଜି କରୁଛେଁ। ବାକି କାମ୍ କଲା ବେଲ୍କେ ତ କରି ହେଇଯାଏସି, ବାକି ଯେତେବେଲେ କାମ୍ କରି ସାରଲା ପରେ ରିଲାକ୍ସ ଟାଇମ୍ ଆଏସି ନି କେଁ, ହେତେବେଲେ ଲାଗ୍ସି ଯେ ବସ୍ ଆଉ ଏତେ ହେଇଗଲା, ଆରୁ ବିଲକୁଲ୍ ନାଇଁ, ଆର୍ ଗୁଟେ ଷ୍ଟେପ୍ ବି ଆଗ୍କେ ନାଇଁ, ହେନ୍ତା ଲାଗ୍ସି କି ନି କହନ୍ ତ, ମତେ ତ ହେନ୍ତା ଲାଗ୍ସି। ଆରୁ ଏତେ କାମ୍, ଏତେ ବିଜି ଲାଇଫ୍ ଭିତରେ ନି, ଯେତେବେଲେ ପଛକେ ଟିକେ ସୋର୍ ପଡ଼୍ସି ବେଲେ ବି ଆଁଖିର୍ ପାଏନ୍ ଦୁଇ ଧାର୍ ପୁରା ବୋହି ଯାଏସି। ଯେନ୍ତା କି ଆଜି ହେ ଭିଡ଼ିଓଟା ତ ବନେଇଦେଲି, ବନେଇଦେଲି ବେଲେ ଇ ଭିଡ଼ିଓଟା ଦେଖଲି ଯେ ବାପରେ, ରଜର୍ ଲାଗି ମୁଇଁ ରେଡ଼ି କାଣା କି ମୁଇଁ ବିଶ୍ୱାସ କରୁନି, ଭିଡ଼ିଓ ଯେନ୍ 3 ଦିନ୍ ହେଲା ପୋଷ୍ଟ କରୁଛେଁ, ଆପଣମାନେ ଦେଖୁଥିବେ ଯେ ମୋର୍ ଛୁଆକେ ରେଡ଼ି କରାହେସି, ମୋର୍ ଝିଆରୀ ରେଡ଼ି କଲେ ବି କାଁ ହେଲା, ମୁଇଁ ଘରର୍ ସବୁ କାମ୍ ସରୋଉଛେଁ, ଆର୍ ହେନ୍କେ ଗଲା ବେଲେ ବେରି ଭୂତନୀ ହେଇକିନା ଯାଉଛେଁ। ମୋର୍ ବି ବହୁତଟେ ଅରମାନ ଥିସି, ଇଟା କାଲି ଦେଖୁନ୍ ନୂଆ ଶାଢ଼ୀ ଗୁଟେ ପିନ୍ଧିଥିଲି, ବାକି ମୋର୍ ବହୁତ୍ ଅରମାନ ଥିସି ରିଲ୍ସ ବନାମି, ଇଟା କରମି, ସେଟା କରମି ବୋଲିକିନା, ବାକି ଦାୟିତ୍ୱ ନେ ପୁରା ଏତେ ପୁରା ଘାଣ୍ଟି ହେଇଯିବାକେ ପଡୁଛେ। ଘରୁ ବାହାରୁ ବାହାରୁ 12, 12:30, ରନ୍ଧା ବଢ଼ା ସାରିକିନା ଫିର୍ ଯିବ, ଫିର୍ ଇଆଡ଼େ ଛୁଆଟେ କିଛି ନି ଖାଇକିନା ଯିବା ବୋଲୁଛେ, ସେ ଆସ୍ଲେ ତାକେ ଗୁଣ୍ଡେ ଦି ଗୁଣ୍ଡା ଖୁଏଇ ଦେସି, ନାହେଲେ ଗ୍ଲୁକୋନ୍ ଡି ହେଲେ ବି ନେଇ ଦଉଛେଁ। ତାପରେ ଛୁଆଟେ ରଜ ମନା ହଉଛେ କାଁ ଖାଲି ହାତେ ଯିବା କେଁ ବୋଲିକିନା, ଇମାନେ ତ 50-50 ଟଙ୍କା ଚାନ୍ଦା କରିଥିଲେ ପାନ୍ ଆନବାର୍ ଲାଗି। ଯେତେ 50 ଟଙ୍କା ଚାନ୍ଦା କଲେ ପାନ୍ ଆନବାର୍ ଲାଗି କରୁନ୍ କି ଯେନ୍ତା କିନା ବି କରୁନ୍, ଛୁଆ ଗୁଟେ ରଜ ମନେଇ ଯିବା, ଖାଲି ହାତେ ଯିବା କେଁ ବୋଲି ଫାର୍ଷ୍ଟ ଦିନ ସେ ଚନ୍ଦ୍ରକାନ୍ତି ପିଠା କଲି, ସେକେଣ୍ଡ ଦିନ ଛେନା ଗଜା ବାବୁ ଆନିଥିଲା ଦେଇଦେଲି, ହେଟା ଗୁଟେ ଦିନ ଟିକେ ରିଲାକ୍ସ ହେଲା। ଆର୍ ଆଜି ଇଟା ପୋଡ଼ ପିଠା ଲାଗି ପ୍ରିପେୟାର ଇଟା। ବାକି କାଲ୍‌କେ ଅଛେ ଏଟା ବସୁମତୀ ସ୍ନାନ, ତ ଯେ ବସୁମତୀ ସ୍ନାନ, ଯେନ୍ତା କି ଇଟା ବସୁମତୀ ମା, ଇଟା ପିରିୟଡ଼୍ସ ଚାଲିଥିଲା ପୁରାଣ ହିସାବରେ, ବୋଇଲେ ପରମ୍ପରା, ସଂସ୍କୃତି ହିସାବେ। ତ ଆମେ ଯେନ୍ତା ପିରିୟଡ଼୍ସ ହେଇଥିବା ବୋଇଲେ ଆମକେ 4 ଦିନ ହେଲା ଆମେ ସବୁ ସଫା କରସୁଁ ହେନ୍ତା। ତ ଇଟା ବସୁମତୀ ମା ଯେହେତୁ ପିରିୟଡ଼୍ସରେ ଥିଲେ ବୋଇଲେ ତାଙ୍କୁ ସ୍ନାନ କରାହେବା, ସଫା ସୁତର ବୋଇଲେ ତ ଘର୍ ଦୁଆର ଟିକେ ସଫା ହେବା ଏକା ହେବା। ଯେ ମୁଇଁ ଭାବିଲି ସଫା ତ କରୁଛେଁ ଏକା, ଷ୍ଟୋର୍ ରୁମ୍ ପଡ଼ିଛେ ଏନ୍ତା କିନା, ତ ଷ୍ଟୋର୍ ରୁମ୍ ବି ସଫା କରିଦେସି ବୋଇଲେ। ଇଟା ପୋଡ଼୍ ପିଠା ବନଉଛେଁ, ଦେଖିପାରୁଥିବେ। ତ ରଜର ପୋଡ଼ ପିଠା, ଇଟା କ୍ଷୀର ପୋଡ଼ ପିଠା ବନଉଥିଲି, ଟିକେ ଟାନ୍ ହେଇଗଲା। କ୍ଷୀର ପୋଡ଼ ପିଠା ମେଜରମେଣ୍ଟ ବୋଇଲେ ନିକେ ଚାଉଲ୍ ଯେତେ ନେମା ନିକେ, ତାର୍ ଡବଲ୍ ପୁରା କ୍ଷୀର ନେମା। ବୋଇଲେ ମୁଇଁ ଇଟା ଚାଉଲ୍ ନେଇଥିଲି ସୁଲେ ଆର୍ ଦୁରା ନେଇଥିଲି। ଆରୁ ତାର୍ ନେ କ୍ଷୀର ନେଇଥିଲି ନିକେ ବାଟଲା ବେଲେ ପହେଲା ଦେଇଥିଲି, 250 ଗ୍ରାମ ଏଟା ବାଟଲା ବେଲେ ଦେଇଥିଲି, ବୋଇଲେ ପାଏ ଦେଇଥିଲି। ଆରୁ ଇଥିରେ ଦେଇଥିଲି ନିକେ, 1 ଲିଟର କ୍ଷୀର ନିକେ ଯେତେ ବସିଥିଲା ହେତେ ସବୁ ଦେଇଥିଲି। ହେଟା କ୍ଷୀର ପୋଡ଼ ପିଠାରେ କ୍ଷୀର ଦେଇକିନା ବାଟଲି, ଚିନି, ତାପରେ ଇଲାଇଚି, ତାପରେ ନଡ଼ିଆ ଗୁଟେ ପୁରା ଆମ ଘରର୍ ପଇଡ଼ ହେଟା ଭଙ୍ଗେ ବଲାଲି, ହେଟା କଲି, ମିଶେଇକିନା ରଖିଦେଲି। ଏଇଟା ଅର୍ପଲ୍ ବେଲେ ପାସ୍ତା ଖାଇମି ବେଲା ଯେ, ଆସେ ହେନ୍ତି ଲତି ବନେଇ ଲାଗ ବେଲା କି ଏଇଟା ଅର୍ପଲ୍ ବନେଇ ଲାଗି ଆସିଛେ। ଆରୁ ଦେଖିପାରୁଥିବେ ଆପଣ ଯେ ମୁଇଁ କ୍ଷୀର ଦଉଛେ, ଏଟା ପୁରା 1 ଲିଟର, 1 ଲିଟର କ୍ଷୀର ହେଟା ଥିଲା। ବୋଇଲେ ଖାଲି ଚାହା କପେ ବନା ହେଇଥିଲା, ବାକି ସବୁ ଥିଲା। ତ ହେଟା ହେନ୍ତା ହେନେ ପକେଇଦେଲି। ମନେ ଘରେ ନିକେ 3 ଲିଟର କ୍ଷୀର ପୁରା ଷ୍ଟକ୍ ଥିଲା। ଆପଣମାନେ ଗଲା ଭିଡ଼ିଓରେ ଦେଖିଛେଁ, ସୋର୍ କରୁନ୍। 3 ଲିଟର କ୍ଷୀର ଫ୍ରିଜ୍ ଭିତରେ ଥିଲା ବେଲେ, 1 ଲିଟର ଆର୍ ପାଏ କେ ଇଟା କ୍ଷୀର ପୋଡ଼ପିଠା ବେଲେ ଅଲଗା ମାନେ ପାଏନ୍ ଦେସନ୍। ମୁଇଁ ଭିଡ଼ିଓ ଯେନ୍ ଦେଖିଲି ନି, ସେ ଭିଡ଼ିଓରେ ବି ପାଏନ୍ ଟିକେ ଦେଇଥିଲା। ବାକି ମୁଇଁ ପୁରା ବିନା ପାଏନ୍ରେ ପୁରା ଖାଣ୍ଟି କ୍ଷୀରରେ କଲି ବେଲେ ମୋର୍ ପାଖେ କ୍ଷୀର ବହୁତଟେ ଥିଲା। ତ କରିଦେସି ବେଲେ ଘି ଦେଇଥିଲି, ଗାଈ ଘି ବି ତ ଦେଖିଲି ଆପଣମାନେ। ତ ହେଟା ଚିନି, ଗାଈ ଘି, ତାପରେ ଇଲାଇଚି ଦେଇକିନା ହେଟା କ୍ଷୀର ଦେଇକିନା ବାଟିଦେଲି। ବାଟଲା ପରେ 10 ମିନିଟ୍ ରେଷ୍ଟ କରିଦେଲି। ରେଷ୍ଟ କଲା ପରେ ହେଟା ଗୁଟେ ହେନ କଦଲୀ ପତରକେ ରେଡ଼ି କଲି ପ୍ରେସର୍ କୁକର୍ ନେ ବେଲେ ଯେନେ ପିଠା ପୁଡ଼ାମା। ଆରୁ ଇଟା ଯନ୍ତୁଣୀ ଘାଟଲି। ଯନ୍ତୁଣୀ ପରେ ଆର୍ ଟିକେ କରି ହେଇଥିତା, ଆର୍ ଟିକେ ସଫ୍ଟ ହେଇଥିତା। ମୁଇଁ ଯନ୍ତୁଣୀ ମୋର୍ ହାତ୍ ଚିଗଲା ପୁରା, ମୋର୍ ହାତ୍ ଆଜି ତକ୍ ବି। ଇଟା ଭିଡ଼ିଓ ଏଡ଼ିଟ୍ କରୁଛେଁ। ଆଜି ହଉଛେ ଇଟା ବସୁମତୀ ସ୍ନାନ ଆର୍ ମୁଇଁ ଭିଡ଼ିଓ ଏଡ଼ିଟ୍ କରୁଛେଁ। ତ ଇଟା ହେଥିର୍ଲାଗି ବୋଲିକିନା ନିକେ ମୋର୍ ହାତ୍ ପୁରା କେତେ ସେ ମସ୍କି ହେଇଗଲା ବୋଲେ, ଚାଉଲ୍ ଟିକେ ଟାଇଟ୍ ନି ଲାଗ୍ସି, ବହୁତ୍ ଟାଇଟ୍ ଲାଗେ। ବିରି ଦେଇଥିଲେ ଏତେ ଟାଇଟ୍ ନି ଲାଗିଥିତା। ଆର୍ ପହେଲା ତ ବିରି ଦେଇଥିତି ବୋଲେ ମୁଇଁ କାଁ ହେଲା ଯତନି ଘାଣ୍ଟି ଦେଇତି ଯେ। ତ ଏଇଟା ଦେଖିପାରୁଥିବେ, ତଲେ କଦଲୀ ପତର୍ ଦେଇଥିଲି, ତାପରେ ବହୁତ ସାରା ତେଲ୍ ଦେଇଥିଲି, ତାର୍ ଉପରେ ଫିର୍ ସେ ହେଟା କଦଲୀ ପତର୍ ଦେଇଦେଲି। ଆର୍ କାମ୍ ତ କହେଲେ ନି ସରେ, ବାସନ୍ ଏଇଟା ସରିରେ ଘର୍ ଘୁରା ସବୁ ଧୁଆ ପୁଛାରେ ତା କଲି ତ କଲି। ତାର୍ ବାହାରେ ଏଇଟା କପଡ଼ା କେତେଟେ ବୁତୁରେଇଥିଲି, ଦେଖିପାରୁଥିବେ, ଡବା ଡୁବି ସବୁ। ନି ମୁଇଁ ଏନ୍ତା ମୁଇଁ ନି କଲେ ନାଇଁ କର୍ମି ବୋଲେ ପୁରା ନୁରି ଖୁଜିକିନା କର୍ମି କାମ୍। ଆର୍ କର୍ମି ବୋଲେ ପରଫେକ୍ଟ କଲେ ଯାଇକିନା ବି ଶାନ୍ତି ଲାଗ୍ସି। କପଡ଼ା ବି ହେଥିରେ ଥିଲା, ସବୁ ବୁତରାଲି, ୱାସିଂ ମେସିନ୍ରେ କାଚିଥିଲେ ହେଇତା ନାଇଁ, ହାତେ କାଚ୍ମି ବୋଇଲେ ହାତେ କାଚ୍ଲି। ଏଟା ଦେଖିପାରୁଥିବ, ପାଏନ୍ ପଡ଼ିଗଲା କି ନି, କେଞ୍ଚୁଆ ମାନେ ଏଟା ସବୁ ପଲେଇ ଆସିଥିଲେ, ପାଏନ୍ ଟିକେ ବେଶୀ ହେଲା ଯେ। ଆର୍ କପଡ଼ା ଦେଖୁଛନ୍ କି, କପଡ଼ା ତାର୍ ଭର୍ତ୍ତି ହେଇକିନା ଲାଇନ୍ ତାରେ ବି ଦେଇଦେଇଛେଁ। ଆଉ ଇତାର୍ ଭିତରେ ଆମର୍ ପିଠା ପୁରା ରେଡ଼ି ଅଛେ। ପିଠାକେ ବିନା ହୁଇସିଲ୍ କାଢ଼ି ଦେଇକିନା ତାୱା ଉପରେ ବସେଇ ଦେଇଥିଲି, ବୋଲେ କମ୍ ଜାଲ୍ରେ ସିଝବା ବୋଲିକିନା। ବହୁତ ପରଫେକ୍ଟ ସିଝିଥିଲା। ଖାଲି ଏତେ ଯେ ଟାନ୍ ହେଇଥିଲା, ଟାନ୍ ହେଇଥିଲା ବୋଲେ ଯନ୍ତନୀ ଟିକେ ଢିଲା କରିଥିଲେ ବୋଧେ ଠିକ୍ ହେଇଯାଇଥିତା। ବାକି ପିଠା ବଢ଼ିଆ ହେଇଥିଲା, ଫ୍ଲେଭର୍ ମସ୍ତ ଥିଲା, ଘିର୍ ଫ୍ଲେଭର୍ ଆସୁଥିଲା, କ୍ଷୀରର୍ ଫ୍ଲେଭର୍ ଆସୁଥିଲା, ପ୍ଲସ୍ କଦଲୀ ପତରର୍ ଫ୍ଲେଭର୍। ଯିଏ ବୁଝବା ତାହେଲେ ଭଲ୍ ଥିଲା। ଆର୍ ମତେ ତ ଭଲ୍ ଲାଗ୍ସି ଘି ଫ୍ଲେଭର୍, କ୍ଷୀର ଫ୍ଲେଭର୍ଟା ମତେ ଭଲ୍ ଲାଗ୍ସି। ଆରେ ଦେଖିପାରୁଥିବେ, ଛୋଟ୍ ଛୋଟ୍ ସାଇଜ୍ କିନା କାଟି ଦେଇଥିଲି। ଆର୍ ଅର୍ପଲ୍ ବି ଖାଏସି ଏନ୍ତାଟା ମାନେ, ମତେ ବି ଭଲ୍ ଲାଗ୍ସି ଏନ୍ତାଟା ମାନେ ଖାଇବାର୍ ଲାଗି। ଟେଷ୍ଟ ମସ୍ତ, ମସ୍ତ ଅଛେ, ବଟ୍ ଟିକେ କର ଖାଲି ଟାନ୍ ହେଇଛେ, ଟିକେ ଜଷ୍ଟ। ବାକି ଘି, କ୍ଷୀର, ନଡ଼ିଆ, ପୁରା ତାର ସବୁ ଫ୍ଲେଭରଟା ପୁରା ମସ୍ତ। ଆରୁ ଇଟା ଦେଖିପାରୁଥିବେ, ଅର୍ପଲ୍ ଆଜି ରେଡ଼ି ହେଇ ସାରଲାନ ବୋଇଲେ ଶାଢ଼ୀ ପିନ୍ଧି ସାରଲାନ। ଆଜି ଇମାନଙ୍କର କୋଡ୍ ଥିଲା ଯେ ଫ୍ୟାନ୍ସି ଶାଢ଼ୀ। ଫାର୍ଷ୍ଟ ଦିନ କି ଲେହେଙ୍ଗା କି ସାରାରା ହେନ୍ତା ପିନ୍ଧିଥିଲେ, ଆରୁ ସେକେଣ୍ଡ ଡେରେ ସମ୍ବଲପୁରୀ ପିନ୍ଧିଥିଲେ, ଆରୁ ଇଟା ଥାର୍ଡ ଡେରେ ଇଟା ଫ୍ୟାନ୍ସି ପିନ୍ଧିଛେ। ଆର୍ ଇ ବ୍ଲାଉଜଟା ଇଟା ମୋର୍ ପାଖେ ଆଗରୁ ଥିଲା, ବୋଇଲେ ମତେ 2017ରେ ଇ ସାଇଜ୍ ହଉଥିଲା, ଟିକେ ଟାଇଟ୍ ହଉଥିଲା, ଏତେ ଟିକେ ଢିଲା ହଉଛେ, ଏତେ ଟପ୍ ଏନ୍ତା ହଉଛେ। ଆର୍ 2017ରେ ମତେ ହେଇଯାଉଥିଲା କି ବ୍ଲାଉଜ୍, ମୁଇଁ ହେତେ ପତଲା ଥିଲି। ତ ହେଟା ହେ ବ୍ଲାଉଜ୍ ତାକେ ଦେଇଦେଲି। ଆରୁ ଏଇଟା ଶାଢ଼ୀ ମତେ ଆନି ଦେଇଥିଲେ ଆମର୍ ପାରାୟଣ ବେଲେ, ଆମ ଘରେ ପାଟଟେ ଦେଇଥିଲେ, ପାଟ ଶାଢ଼ୀ ଦେଇଥିଲେ, ପ୍ଲସ୍ ଇ ଶାଢ଼ୀ ସେ ଗୋଡ଼ ଧୁଆ ପଡ଼୍ସି ବେଲେ ଦେଇଥିଲେ। ବାଟ ବଣା ହୋଇ ମୋ ଅଗଣା। ଲାଇନ ଦେଖ, ଏଇଟା କେତେ ସୁନ୍ଦର ହେଇଛି ଦେଖ। ଏଇଟା ଖୋଲି ଦେଲା କର। ଦିଦି, ଇଆଡ଼ୁ କରୁଛି। ଆ ଟିକେ ମୁଟା ଦେଇଦିଅ। ହେଟା ମାରିଦିଅ। ଦେଖ ଏଇଟା। ଏଇଟା ଟିକେ ପୁଛି ଦେଲ। ନି ପୁଛା, ମୁଟା କରିଦିଅ, ଏଟା କିଛି ନାଇଁ। ଇଆଡ଼େ ଚାଲ ବସ। ଆଉ ଗୋଟେ ପରୀ ବି କେଁ, ପରୀଟିଏ କେହି ବାଟ ବଣା ହେଇ ମୋ ଅଗଣା। ଗୁନଗୁନ, ହାଇ କର। ଆସିଛି ଓହ୍ଲେଇ। ଆଜି ତ ପରୀ ମାନଙ୍କର ଦିନ ରେ। ଆଜି ବି ତମର ଦୁଲି ନେ ଯଦି ଭାଇ ପୁକ ଦେବା ବେଲେ କେନ୍ତା ହେବା, ଅର୍ପିତ ଭାଇ? ଆଜି ପୁକ ଦେଲେ କେନ୍ତା ହେବା? ଆଜି ପୁକ କରି ସାରଲାନ ସେ, ହେଲା। ପରୀଟିଏ କେହି। ତ ଏବେ ତ ଆମ ଅର୍ପଲ ପୁରା ରେଡି। काजल का टीका दे दूँ यहाँ पर, ये थो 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 थो, किसी की नजर ना लगे। ଇଟା ହଉଛେ ଆମ ଅପୁ ବେବିର ଫାଇନାଲ ଲୁକ୍। ଗଲା, ଏଇ ଆଜି ତ ଇଟା ନି ପିନ୍ଧବା, ଚୁଡ଼ି ଚୁଡ଼ା ନି ପିନ୍ଧୁନ କେଁ? ତ ଇଟା ଆମର ଅର୍ପଲ ଭୁଲି ଯାଇଥିଲା ତାର ଚୁଡ଼ି ପିନ୍ଧବାର୍ ଲାଗି, ତ ସେ ପିନ୍ଧୁଛେ ଇହାଦେ ଚୁଡ଼ି। ଚାଲ, ଚାଲ। ହଁ, ଦେଖ, ଇହା ଦେଖ। ପରୀଟିଏ କେହି। ଏ ଭାଇ ସାଙ୍ଗେ ଗୋଟେ ଫଟୋ ଏନ୍ତା ହେଇଦେଗା। ଅର୍ପଲ, ହଁ? ଆହା, ତୁଇ ବଡ଼ ହେଇତେଲ୍ ଯାଉଛୁ, ଭାଇ ବଡ଼ ହେଇତେଲ୍ ଯାଉଛି। ଭାଇ ସାଙ୍ଗେ ଗୋଟେ ଫଟୋ ସେ ନ୍ୟୁଜ୍ ସେ ଉଠନ ବେଟା। କାଲିରଟା ଗୁଟେ ସିନା ଅଛି। ଇମାନେ ପହେଲା ରେଡି ହେସନ୍, ତାପରେ ସବୁଦିନ ଆଇଲା ବେଲେ। ଏଇଟା ଗୋଟେ ବଢ଼ିଆ ଦିଶୁଛେ ତମର ନେକଲେସ୍। ଏଇଟା ପାଲି। ଆରୁ ଏଇଟା ଆମର ରଜ କୁଇନ୍ ମାନଙ୍କର ଫଟୋ ସୁଟ୍ ଚାଲିଛେ। ଖାଲି ଆମେ ଏନ୍ତା ଫଟୋ ଉଠାସୁନ, ଆମେ ଏଇଟା ଫଟୋ ଉଠାବାର୍ ଲାଗି ରେଡି ହେସୁନ ପୁରା, ବୁଝିଲ କି ନି? ରେଡି ହେସୁଁ, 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 ଲାଷ୍ଟ ଯାର ବାଟେ ସେ ଛିନ୍ ଛତର ହେଇ ଦେସୁଁ। ନି କେଁ? ମୁଇଁ ତ କରିଦେଇଥିଲି ଗୋଟେ ଜିନିଷ ଆଜି। କାଣା କରିଦେଇଥିଲ? ଖାଇବାଟା ବନେଇ ଦେଇଥିଲି ବୋ। ନି କରିଦେଇଥିଲି। ସଜ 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 ଲାଗୁଛି ରଜ ରଜ ଟି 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 ଟି। ଅର୍ପଲ, ଟିକେ କରେନ୍ ଦେଖ। ଅତି ସିଧା ହେଇଯାଇଛୁ। ଏ ଆଚ୍ଛା ଶିବାନୀ, ଆଜି ସେଟା ବନାବ, ସେ କାଲି ଯେନ୍ଟା ବନଉଥିଲ। ଖୁଆଖୁଇ ହେବ, ଫିର୍ ତମେ ସେନୁ ସାଇଡ୍ରୁ ଆଇବ, ଖୁଆଖୁଇ ହେବ। ଆମେ ଏନ୍ତା ଫଟୋ ଫୁଟା ଉଠାଉନ। ଆରୁ ଇମାନଙ୍କର ଫଟୋ ପୋଜ୍ ମାନେ ଦେଖୁଥିବେ, ଚାରି ଜଣ ଉଠାଲେ ଉଠାଲେ ଛୁଆମାନେ ନି ଜାନବା ବଲି ଏଟା ଅର୍ପଲ ଆର୍ ଶିବାନୀ ଫଟୋ ଉଠା ଉଠି ହଉଛନ୍। बच्चा बच्चा समझ के मुझको ना आँख दिखाना री। डुबी डुबी डब डब। डुबी डुबी डब डब। ମୋର୍ ସୁନାକେ କିଏ ଏନ୍ତା ଗୁଲଗୁଲା କରିଦେସି ରେ? ଭୋକ କିଏ କରିଦେସି? ଚାଲ, ଚାଲ। ତ ଆମେ ଏଇଟା ଖାଇ ପଲେଇ ଆଇଲୁ ଗାଇସ୍। ମୋର୍ କୁଣ୍ଡେଇ ହେବାଟା ଦେଖିଲେ ତ ପାଗଲ ହେଇଯିବା ଜଣେ। ବାପା, ଫୋନ୍ ଟିକେ କରବୁ କେଁ? କାଁ ବୋଇଲ? ମୁଇଁ କଲି ମତେ। ଫାଦର୍ସ ଡେ ବେଟା, ଆଜି ହଉଛେ ଫାଦର୍ସ ଡେ, ବାପା ମାନଙ୍କର ସ୍ପେଶାଲ ଦିନ। ତ ପାପାକେ ୱିଶ କର ବହୁତ ସାରା, ପାପାକେ ବହୁତ ସାରା ଲଭ୍ ଦିଅ। ଆଜି ଫାଦର୍ସ ଡେ ଯେ। ପାପା। Happy Father's Day, Papa. Love you, Papa. I love you, Papa. ଆରୁ କାଣା କହେବ କହ? ପାପା, ଆରୁ ପାପା ଲାଗି କାଣା ରଖିଦିଛ ଖାନା କହ? ଆଜି କାଣା ପାପାକେ ସ୍ପେଶାଲ ଦୁଇ ଜଣ ଗିଫ୍ଟ ଦେବ, ଚାଲ। ପାପା, ତୁମେ କାର୍ଡ ଗୁଟେ ଦେବ। କାର୍ଡ ଦେବୁ? ଭେରି ଗୁଡ୍। ବନାମା କାର୍ଡ? ହେଁ? କାର୍ ଗୁଟେ ଦେବ। ହେଁ? କାର୍ ଦେବୁ? ହଁ, ଭେରି ଗୁଡ୍, ମୋର୍ ସୁନା। ଆରେ, ଆର୍ କାଣା ଦେବୁ ପାପାକେ? ସ୍କୁଟି ବି ଦେବୁ। ଆଉ? ଆଉ କାଣା ଦେବ? ହଁ, ଅର୍ପଲ, ତମେ କାଣା ଦେବ? ମୁଇଁ କାର୍ଡ ଦେବି। ନାଇଁ, ହଁ, କାର୍ଡ ଦେବ। ଭେରି ଗୁଡ୍। ଆଉ ବହୁତ ସାରା ଲଭ୍। ପାପା ବୁଢ଼ା ହେଇଗଲେ ପାପାକେ ଦେଖି ଆଇବୁ। ପାପା ର ବସ, ଦୁଇ ଜଣ ବସ। ହଁ, ର। ତେହେନେ ବସିଥା, ଗୁଟେ ଭିଡ଼ିଓ କମ୍ପ୍ଲିଟ୍ ହେଇଯାଉ। ହଁ, ର। ଅର୍ପଲ, ପାପା ଯେତେବେଲେ ବୁଢ଼ା ହେଇଯିବେ, ପାପାକେ ଦେଖି ଆସବୁ। ହେଁ? ପାପାକେ ଦେଖି ଆସଲେ ପାପାକେ ଲଗଡ଼ି ଦେବ। ପାପା ଲାଗି କାଣା ଧରିକିନା ଆସବୁ? ଅପୁତି, କାଣା ଧରି? ହଁ, କାଣା ଧରି ଆଇବୁ? ବାପାକେ ଫୋନ୍ କରବୁ, ପଚରାବୁ। ବାପା ଯାହା ଯାହା ବୋଲବେ ସବୁ ଧରିକିନା ଆସବୁ। କହିଦେ। ଆଚ୍ଛା, ଭଲ ସ୍ମାଇଲ୍ ଗୁଟେ ଦେବ। ହଁ, ଧର ଭାଇକେ ପୁରା ଏନ୍ତା କନକେ ଧର। ହଁ, ହେନ୍ତା। ଏବେ ଫଟୋ ଗୁଟେ ଉଠେଇଦେମା। ଗାଲ୍ ଦେଖା ରେ, ଗାଲ୍ ଦେଖା ରେ। ଏନ୍ତା କରିଦେବୁ, ଆର୍ ଚିକଲେ ଏନ୍ତା ଦେବୁ, କରିଦେବୁ, ଚାଲ। ହଁ, ଏନ୍ତା ଦେ। ଦେ, ଦେ, ଆବା ଗୁଟେ ଦେ। ଆରୁ ଇଟା ଫାଦର୍ସ ଡେର କାର୍ଡ ବନା ଚାଲିଛେ। ହଜବେଣ୍ଡ ଆଜି ଯାଇଥିଲେ, ଭବାନୀପାଟଣା ଯାଇଥିଲେ, ତ ମୁଇଁ ଯେନ୍ତା ଚିକଲୁ କହିଦେଲି ନି କେଁ, କାର୍ଡ ତ ଦେବୁ ଯେ ଆଗ କାର୍ଡ ବନାରେ ବୋଇଲି ନି କେଁ, ସେ ସିଧା ଅର୍ପଲ ସେ ମାରମା ଲାଗିକିନା ଦେଖିପାରୁଥିବେ, ସେ ନିଜେ ନିଜେ ପୁରା ବନଉଛେ। ଆର୍ ସବସେ ବେଷ୍ଟ ଗିଫ୍ଟ ଇତାନୁ ଆର୍ କାଣା ହେଇପାରବା ତାର୍ ବାପାର୍ ଲାଗି? ସେ ଯାହା ଜାନୁଛେ ତାହା ବନଉଛେ। ଖାଲି ମତେ ଟିକେ ରାଉଣ୍ଡରେ ହେଟା ଗୋଲ ବୁଲେଇ କରାଲା, ବାକି ସେ କାଟଲା ବି ସେ ନିଜେ ନିଜେ କାଟିଛେ। ଚିକଲୁ, ବଢ଼ିଆ ହେଇଛେ ଗୋ ଏଟା। ଏ ଚିକଲୁ, ମସ୍ତ ହେଇଛେ ରେ। ଚିକଲୁ, ବଢ଼ିଆ ହେଇଛେ ରେ। ଅର୍ପ, କେନ୍ ଲାଗେ? ରହ ଗା। ବଢ଼ିଆ ହେଇଛେ ରେ। ଏ ଅପୁଦିଟା ବଢ଼ିଆ ହେଇଛେ ରେ। ଅପୁଦିଟା ବି ମସ୍ତ ହେଇଛେ। ସେ ତୋରଟା ବେଶୀ, ହଁ, ତୋରଟା। ଏ, ତାରଟା ବଢ଼ିଆ ହେଇଛେ। ଏବେ କାଣା କରବୁ ଯେ? ହଁ, ଏଇଟା କାଣା ଲେଖା ହେଇଛେ ବେଟା? ଏଇଟା କାଣା ଲେଖା ହେଇଛେ? I love papa. ମୋର୍ ସୁନାର ହାର୍ଟ ଦେଖ ବନିଛି। ଏଇଟା ହଉଛି ମୋର୍ ସୁନାର ହାର୍ଟ। ଇଦି। ଯା ତ ଫ୍ୟାନ୍ ଟିକେ ବନ୍ଦ କର, ଉଡ଼ି। ଆରୁ ଆଜି ବଲବାକେ ଅଲଗା ଦିନ ହଜବେଣ୍ଡ ଲେଟ୍ ନାଇଁ ଆସନ୍, ଆଜି ବଲବାକେ ଇଟା ଜଲ୍ଦି ପଲେଇ ଆଇଲେ। ଜଲ୍ଦି ପଲେଇ ଆଇଲେ କି ସେମାନେ ଇଟା ମତେ ବେଲୁନ୍ ମାଗଲେ, ସେ ବେଲୁନ୍ ଲାଷ୍ଟ କାଏଁ କଲେ ଯେ କି ଜାନା। ବାକି ତାର୍ ପାପାକେ ତ ନି ଦେଇ। ଆଉ ଏଇଟା ବେଡ୍ ଫେର୍ ଅର୍ପଲ ପାରଲା, ଆର୍ ମୋର୍ ବାଢ଼ୁନ୍ ଉପରେ ନେଇ ଯିବି। ମୁଇଁ ଆଗରୁ ବି କହିଛେଁ, ବାଢ଼ୁନ୍ ମୋର୍ ମା ଦେଇଛେ, ଆର୍ ମୁଇଁ ଛଡ଼ା ଖୁନ୍ଦା କରବାର୍ ଲାଗି ୟୁଜ୍ କରୁଛେଁ। ହେଲେ ପାପା ହେଲେ। ପାପା। Towel, towel, towel. Light ଲଗା, ଲାଇଟ୍ ଲଗା। ବଢ଼ିଆ ବନିଛେ ରେ। ର, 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 ଝଗଡ଼ା ନି। ସରପ୍ରାଇଜ। ବସ, ବସି ପକ। ଏ ର। I love you, Papa. Happy Father's Day. Happy Father's Day. You are the best papa in the world. I love you, Papa. ଏ, ଏ। ଏଟା ମୁଇଁ କରୁଛେଁ। ଆଚ୍ଛା। ଚାଲ, ଅର୍ପଲ, ତୁଇ ସାଇଡ୍ କେ ପଲା। ଏବେ ଚିକଲୁଟା ଦେଖ। ପାପା, ମତେ ନା ପ୍ୟାର। ଉଠ, ଉଠ, ଉଠ। ଏନ୍ତା ଦେଖସନ୍ ଏଟା। ଇଟା କିଏ? ଇଏ ଲେ ଅଛି ନା, ଇଟା ତୁମେ। ଦେ, ଇଟା କାଣା ଲେଖିଛେ, ପଢ଼ି ଦେ। ଆଇ, ଇଟା ଲଭ୍। ଲଭ୍। ପାପା, ଏଇ ଅଛି ନା। ଜଣା ନାଇଁ ପଡୁଛି ଏଇଟା, ଆଇ ବୋଲି ମସଲା ବାଲା ବିନ୍ଦୁ ଗୋଟେ ଥିବ ବୋଲି। ଏଇଟା ଆଉ କିଏ? ଇଏ ମସ୍ତ ନା ବାପା। ପାପାର ଗୋଟେ ସରପ୍ରାଇଜ କାଣା, ମୁଇଁ କେନ୍ତା କି ମୋର୍ ମାଇଣ୍ଡ ନେ ଗୋଟେ କେନ୍ତା ଢୁକଲା ଯେ କାଣା ଗୋଟେ ନେଇକି ବୋଲି। ଗୋଟେ ନା ଯେନ୍ତି ତମେ ମୁଇଁ ତମେ ଏତେ ଜଲ୍ଦି ଆଇବ ବୋଲି ନି ଜାନିଥି, ନହେଲେ ମୁଇଁ ଫୋନ୍ କରିବି, ଆଇବ, କାଣା ଆନିଦେବ ବୋଲିଥିତି। Thank you, thank you, thank you. ଚାଲ ଫଟୋ ଉଠେ। ଭାଇକେ କାଣା ଦେବୁ? ପାପାକେ କାଣା ଦେବୁ? ଭାଇ, ବାପା କାଣା? ହଁ। ନାଇଁ, ପାପାର ଭାଇକେ କାଣା? ହାଇ। ଚାଲ, ଏବେ ପଚରା। କହ, ତୁ କାଣା ଦେବୁ ବାପାକେ? କହ, କହ, ଏତେବେଳେ କାଣା କାଣା କହୁଥିଲୁ? କାଣା ଦେବୁ ବାପା? କହ, ଏତେବେଳେ କାଣା କାଣା କହୁଥିଲୁ, କହ। ତମ ଭିଡିଓ କେନ୍ ଦେଖିଲ ଯେ? କହ, ଭିଡିଓ ସିନ୍ ତ କରିଛ। ସବୁ ସାଉଣ୍ଡ ଦେଲେ ତ ଜାନବ। ସାଉଣ୍ଡ ସବୁ ଷ୍ଟୋରି ଦେଖ ଏଟା। କାଣା ଦେବୁ ଚିନା? କହିଦେ। କେତେବେଳେ ଦ୍ୱିପହରେ କହୁଥିଲୁ। କଣ ନେବ କହ? କାର୍? କାର୍। କାର୍, ଇଏ ମନେ ଅଛି ନା? ଆମେ କାର୍ ନ ବୁଲମା। ତାପରେ? ସବୁ ଦିନ କାଣା ଦେବା? କାର୍ ଦେଲା। ଲିଷ୍ଟ ଅଛି ଦେଲା। ସବୁ କାର୍ ଦେବା କି? ସେ କାର୍ ଦେବା। ହଁ। ତାହେଲେ ତାର ଲିଷ୍ଟ ଅଛି ଦେଲା। କହିବି ନା? ସ୍କୁଟି ଦେମି। ଇଏ। ଗାଡ଼ି ଦେମି ତା। ସବୁ ଦେମି। ସବୁ, ସବୁ, ସବୁ। ଓଇ, ମୋର୍ ପିଲା, ବୁଝିଲୁ? ସବୁ ଦେମି। ସବୁ କାଣା ଦେବା ତମ ବାପା? ମୁଇଁ? ତମେ ବୁଢ଼ା ହେଇଗଲେ ତମେ ଦେଖି ଆଇମି। ତାପରେ ତମେ ଜାଣା କହିବ ତମକେ ଆଇମି। ବୁଝିଲି ମୋର୍ ପିଲା। ବୁଝିଲ? ଆଉ ମେନ୍ ଜିନିଷ କାଣା ଦେବୁ? କାଣା ଦେମି ବୋଲବୁ? ହଁ, କାର୍। ହଉ, ସେ ଆଇସ୍କ୍ରିମ୍ ଟିକେ ଦେବା ମତେ। ମୁଇଁ ତ ନିଜେ ତମର ନିଜେ ବନା। ଆରୁ ଇଥିର୍ ସାଙ୍ଗେ ଭିଡିଓକେ ଏଣ୍ଡ କରୁଛେଁ। ତ ଇଟା ଲାଷ୍ଟକେ ଭାବଲି ଯେ ଇଟା ଅର୍ପଲର ତାରଟା ଟିକେ ଦେଖେଇ ଦେସି, କାର୍ଡ ତାରଟା ଭଲସେ ନି ଦେଖେଇଥି। ତ ଭିଡିଓକେ ଏଣ୍ଡ କରୁଛେଁ। ଆଉ ଭିଡିଓଟା ଭଲ୍ ଲାଗଲା ବୋଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ସାଙ୍ଗେ ଟିକେ ସେୟାର କରିଦେବେ। Happy Father's Day to all of you.